ଜୟ ମା ସମଲେଇ। ଆଉ ଇଟା ଆମେ ପଲେଇ ଯାଇଥିନୁ ଶନି ମନ୍ଦିର୍। ଆଉ ଦେଖ, ଏତେ ଭିଡ଼୍ ନିନ, ଲେକିନ୍ ପଛେକା ବହୁତ୍ ଭିଡ଼୍ ହେଇସନ୍। ଆଉ ଇଟା ଏତେ ସୁନ୍ଦର୍ ଭାବେ ସଜେଇଛନ୍ ଯେ କିନି ମୋର୍ ତ ଆଁଖ୍ ନି ହଟୁଥାଇ, ମୁଇଁ ଖାଲି ଦେଖୁଥିତି ଲେଖେ ଲାଗୁଥିଲା। ଆଉ ଇଟା ଭିତର୍‌କେ ଆମେ ପଲେଇ ଯିସୁଁ। ଆଉ ଇନେକା ଫୁଲ୍ ଗଛ୍ ମାନେ ଦେଖ, ହେନେକା ସାଇଡ୍ ଆଡ଼େ ଗୁଲାପ୍ ଗଛ୍ ଥିସି ଯେ କେତେ ବଡ଼୍ ବଡ଼୍ ଥିସି, ପୁରା ସୁନ୍ଦର୍ ଲାଗୁଥିସି। ଇନେ ମୋର୍ ମା ପୂଜା କରବାର୍‌କେ ଲାଗିଯିସନ୍, ତ ତାକର୍ ପଛେ ପଛେ ଆମେ ବି ପୂଜା କରି ପକାସୁଁ। ଆଉ ମୋର୍ ମା ଯେନ୍ ଯେନ୍ ନେ କରୁଥିସନ୍, ଆମେ ବି ହେ ହେ ଜାଗାନେ କରୁଥିସୁଁ। ଆଉ କେନ୍ କେନ୍ ମାନେ ଆଜକେ କେନ୍ ମନ୍ଦିର୍ ଯାଇଥିଲ ଯେ କମେଣ୍ଟରେ କହେବ ତ। ଆଉ ସମସ୍ତଙ୍କେ ମୋର୍ ଆଡ଼ୁ ହ୍ୟାପି ମକର ସଂକ୍ରାନ୍ତି। ଆଉ ଇନେକା ପୂଜା କରି ସାରସୁଁ କି ଇଟା ଉପର୍‌କେ ପଲେଇ ଆଏସୁଁ। ଆଉ ଦେଖ, ଆଜକା ଶନି ବାବା କେତେ ସୁନ୍ଦର୍ ଦିଶୁଛନ୍ ଯେ, ମୋର୍ ତ ଆଁଖ୍ ହଟବାର୍ ହିଁ ନି, ଏଖେନ୍ ବି ଦେଖୁଛେଁ ଯେ କିନି ପୁରା କେତେ ସୁନ୍ଦର୍ ଦିଶୁଛନ୍। ଆଉ ପଛ୍ ଆଡ଼େ ଇଟା ହୋମ୍ ଷ୍ଟାର୍ଟ ହେଇଯାଇଥିସି ନ, ଆଉ ତାପରେ ଯାଇକରି ଆଲତି ଇଟା କରୁଥିସନ୍ ବେଲେ ସଭେ ଇନେ ଠିଆ ହେଇଯାଇସନ୍ ଆଲତି ହଉଥିସି ବେଲେ। ଆଉ ଏନେକା ପୂଜା ପାଠ୍ ସବୁ ହେଇଯିସି କି ତାପରେ କିନି ଆମେ ଖାଏବାର୍ ନିକେ ପଲେଇ ଯିସୁଁ। ଆଉ ଏନେକା ଟିକେ ଖାଇ ପକାସୁଁ, କାଏଁ ଯେ ମୋର୍ ବହେନ୍‌କେ ବହୁତ୍ ଭୁକ୍ ଲାଗ୍ସି। ଖାଇ ସାରସୁଁ କି ଇନେ କିନି ଭାତ୍ ତୁନ୍ ଦେଇ ଦେଇଥିସନ୍ ନ, ବେଲେ ପଲେଇ ଆଏସୁଁ। ଭାତ୍, ଦାଲମା ଆଉ ଖଟା ବହୁତ୍ ଭଲ୍ ଲାଗୁଥିଲା। ମତେ ଦେଖ କେତେ ଦେଇଛନ୍ ଯେ, ଆଉ ଏତେ ଭଲ୍ ଲାଗୁଥିଲା, ଗରମ୍ ଗରମ୍ ଥିଲା, ମୋର୍ ତ ପୁରା ମନ୍ ଶାନ୍ତି ହେଇଗଲା। ସଭେ ଖାଇକରି ତାପରେ ଯାଇକରି ପଲେଇ ଯିସୁଁ ଘର୍। ଟିକେ ବେଲ୍ ବୁଲା କିନ୍ଦ୍ରା କରସୁଁ ହେ ଜାଗାରେ, ଆଉ ବହୁତ୍ ସାମାନ୍ ମାନେ ବି ଆଇଥିସି ନା, 10 ଟଙ୍କିଆ ସାମାନ୍ ମାନେ, ଆଉ ତାପରେ ଯାଇକରି ଆମେ ଘର୍ ପଲାସୁଁ। ଆଉ ମନ୍ଦିର୍ ନୁ ପଲେଇ ଆସ୍ଲି କି ତ ଆଉ ଖାନା ପିନା କରିନି, କାଏଁଯେ କି ଭୋକ୍ ଥି ତ ପେଟ୍ ଭରି ଗଲା। କାଏଁଯେ କି ସବକେ ଦେଖବ ଏତେ ଏତେ ଦେଇଛନ୍ ବେଲେ ମତେ ପୁରା ଏତେ ଏତେ ଦେଇଛନ୍ ବେଲେ ମୋର୍ ପୁରା ପେଟ୍ ଭରି ଗଲା ଖାଇକରି। ଆଉ ଆଇଲି କି ସିଧା ଶୁଇ ପଡଲି, ମୋର୍ ପୁରା ମୁଡ୍ କାନ୍ ଦୁଖେଇ ଯାଉଥିଲା ଖାସି ଖାସି, ଇଟା ସବୁ ଦରଦ୍ ଦେଇ ଦଉଛେ ପୁରା। ଆଉ ଇଟା ଦେଖ, ଇଟା ସେ କଖାରୁ ବରି ଯେନ୍ ପକେଇଥିଲୁ, ଇଟା ପୁରା ଶୁଖି ଯାଇଛେ, ଇଟା ପୁରା ଶୁଖି ଯାଇଛେ। ଏଥି ନୁନ୍ ନି ଦେଇ, ଆଉ ଯେନ୍ଥି ନୁନ୍ ଦେଇଛନ୍, ହେଟା କିନି ଶୁଖିନି। ହେଟା କାଁ ବରି ଏ କି? ରାଇସ୍ ବରି। ହଁ, ଇଟା ରାଇସ୍ ବରି। ଇଟା ଦେଖ ଶୁଖିନି ବେଲେ ମୁଇଁ ଇଟା ଉପକଉଥିଲି ବେଲେ ମୋର୍ ମା ମତେ ଗାଇଲ୍ ଲାଗଲେ, ଇଟା କାଣା ଉପକଉଛୁ ରେ କହେଲେ। ଆଉ ଗାଇଲ୍ ଲାଗଲେ ବେଲେ ମୁଇଁ ଭାବୁଛେଁ କି ଆଜକା ବେଶୀ ଖରା ନି ଦି। ବେଲେ ମୋର୍ ମା କହୁଛନ୍ ଇଟା ନୁନ୍ ଦିଆ ହେଇଛେ, ହେଥିର୍ଲାଗି ଶୁଖିନି। ବେଲେ ଫେର୍ ବି ଲେକିନ୍ ହେ ଦିନ ଟିକେ ବେଶୀ ଖରା ଦେଇଥିଲା, ଆଉ ଆଜକା ଟିକେ ଏତେ ଖରା ନି ଦି। ବେଲେ ମୋର୍ ଟଏଣ୍ଟ ଭନ୍ ଲାଗା ବେଲେ ମୋର୍ ମାକେ ମୁଇଁ କହେଲି ମ୍ୟାଗି ଟିକେ ବନେଇ ଦିଅ, ଆଉ ଛତ୍ ଉପରକେ ଯାଇକରି ଆରାମସେ ଖାଏବି ବୋଲି। ବେଲେ ମୋର୍ ମା ମ୍ୟାଗି ବନେଇ ଦଉଛନ୍। ଇଟା ଦେଖି ପାରୁଥିବ, ମୋର୍ ମ୍ୟାଗି ରେଡି ହେଇଗଲା। ଆମେ ମ୍ୟାଗି ଥି କିନି ଟିକେ ଆଲୁ ଆଘୁ ନି ଦଉଥିଲେ, ଲେକିନ୍ ଏଥର ମତେ ଆଲୁ ଦେଲାଟା ହିଁ ଭଲ୍ ଲାଗ୍ସି। ଆଉ ଏନେ ମୋର୍ ବହେନ୍ ଖାଉଛେ ତାର୍ ମ୍ୟାଗି, ସେ ପହଲାନୁ ବନେଇ ପକେଇଥିଲା। ଏଟା ଏନ୍ତାଟା କେନ୍ କେନ୍ ମାନେ ଦେଖି ଦେଖି ଖାଏସ, ସେ ଖାଲି ହେନ୍ତାଟା ହିଁ ଦେଖୁଥିସି। ଆଉ ଏଇଟା ମୁଇଁ ଏଖେନ୍ ଖାଏବି। ଏଟା ଆଉ ଟିକେ ପାଏନ୍ କରବ କହିଥିଲି ଯେ ମୋର୍ ମା ପୁରା ଶୁଖେଇ ଦେଇଛନ୍ ଲେଖା ଲାଗୁଛେ। ଏଟା କାଣା ପିଇବି ଯେ କିଏ ଜାନିଛେ, ଟଏଣ୍ଟଟା କାଣା ଭଲ୍ ଲାଗ୍ବା ଯେ ପୁରା ଶୁଖେଇ ଦେଇଛନ୍ ଲେଖା ଲାଗୁଛେ। ଏଇଟା ଖାଉଛେ ମୁଇଁ ମ୍ୟାଗି, ମୋର୍ ଟଏଣ୍ଟଟା ଟିକେ ଭଲ୍ ଲାଗ୍ବା ବୋଲି। ମ୍ୟାଗି ନି ଖାଇବା, ପହଲା ଆଲୁ ଖାଏସି ମୁଇଁ, ପଛେ ମ୍ୟାଗି ଖାଏସି। ଆଉ ଦେଖି ପାରୁଥିବ ମ୍ୟାଗି, ମୋର୍ ମା ପୁରା ପାଏନ୍ କେତେ କମ୍ ଦେଇଛନ୍ ଯେ। ଆମର୍ ଘରର୍ ପ୍ରାୟ ଜନ୍‌କେ ଖାଁସି ହେଇଯାଇଛେ, ମତେ ବି ଖାଁସି ହେଇଛେ, ମୋର୍ ବହେନ୍‌କେ ବି ଖାଁସି ହେଇଛେ। ହେଲେ ସିଏ ବି ପାଏନ୍ କରି କରି ଖାଉଛେ। ଆଉ ଏଇଟା ଖାଇ ସାରସି, ଆଉ ତାପରେ ଟିକେ ପଢ଼ା ପଢ଼ି କରିବି। ଟିକେ ଟାଇମ୍ ଯାଉଛି କି ଫେର୍ ଖାଁସି, ପୁରା ଖାଁସି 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 ଏଇଟା ପୁରା ମୁଡ୍ ଦୁଖା ବାହାରି ଗଲାନ। ଆଉ ବାଏ ବାଏ।